ଘର୍ ଦେଖା ଦେଖୁନ୍, ଆମର୍ ଆଡ଼େ କେନ୍ତା ସେଲିବ୍ରେଟ୍ କରସୁଁ ଯେ। ଏଟା ଆରତି ଫାରତି ଥାଲି ଧରିକିନା, ନାନୀ, ବହୁ ସମସ୍ତେ ଯେତେ ବଡ଼ମା ଅଛନ୍, ସମସ୍ତେ ୱେଲକମ୍ କଲେ ଚନ୍ଦନ ଫୁଲ୍ ଦେଇକରି ସେମାନକେ। ଆଉ ଏଟା ଯେନ୍ ଯେନ୍ଟା ପ୍ରିପାରେସନ୍ କରାହେଇଛେ, ଖାନା ପିନା ଯେମିତି ହିଁ ମାନେ, ହେଟା ବି ସବୁ ଦେଖେଇ ଦଉଛେଁ, ଟିକେ ଟିକେ ଦେଖୁନ୍। ଜଲଖିଆ ଲାଗି ଏଟା ସବୁ ଅନେକ ପ୍ରକାର ଜିନିଷ୍ ବଢ଼ା ହେଇଛେ, ଫଟୋରେ ଦେଇ ଦେଇଛେଁ, ଆଉ କାଣା ଆଉ କହେମି। ଆଉ ବ୍ରେକଫାଷ୍ଟରେ ମାନେ ଯେନ୍ ମାନେ ଷ୍ଟାର୍ଟରରେ ହେଟା ରକ୍ତି ପୁଟା କରାହେଇଥିଲା ଆଉ ଚିକେନ୍ ପକୋଡ଼ା କରାହେଇଥିଲା। ଆଉ ଏଇଟା ଦେଖୁନ୍, ଟେଣ୍ଟ ଫେଣ୍ଟ ବି ଗାଡ଼ା ହେଇଛେ ବସବାର୍ ଲାଗି, ଖାନା ପିନା ଦେବାର୍ ଲାଗି। ଟୁକେଲ୍ ଘରକେ ୱେଲକମ୍ ଫାଷ୍ଟ କଲେ ଏକା। ଆଉ ଏଇଟା ଟୁକେଲ୍ ଘର ଲୋକମାନେ ଏକା ଖାଉଛନ୍ ସେମାନେ, ତାକର ଆଡ଼େ ଲୋକମାନକେ ଦିଆ ହେଇଛେ ପହଲା। ତାପରେ ଆମେ ମାନେ ଖାଏମୁ। ଦେଖୁନ୍, ଚିକେନ୍ ପକୋଡ଼ା କେତେ ବଢ଼ିଆ ହେଇଥିଲା। ଆଉ ଏଇଟା ସବୁ ଆମେ ବହୁମାନେ, ମାନେ ଭାବିମାନେ, ନାନୀମାନେ, ଏଇଟା ସବୁ ହେତ୍କି ଏ। ଆଉ ବି କେତେଟା ଥିଲେ ତେଲ୍ ମିକ୍ସ ହେଇଛନ୍ ଭିତରେ ନେ। ଆର୍ କଥା ଟିକେ ଶୁନୁନ୍ ଆମର୍ ଆଡ଼େ। କେତେ ମଜା କରୁଥିଲେ, ଏତେ ବଢ଼ିଆ ଲାଗଲା, ପୁରା ହସି ମଜାକ ଦେଖୁନ୍। ଭଏସ୍‌କେ ନାଇଁ କାଟି ଜାନିକିନା ଏକା, ମାନେ ଶୁନବେ ବୋଲିକରି। ବଢ଼ିଆ ଲାଗ୍ସି, ମାନେ ଗେଟ୍ ଟୁଗେଦର ଗ୍ୟାଦରିଂ ହେଇଗଲେ ଏତ୍କି ଗୁଟେ ବଢ଼ିଆ ମାହୋଲ ହେଇଯାଏସି ପୁରା, ମାନେ ହେନ୍ତା ହିଁ ଟାଇମ୍ ପାସ୍, ଘଣ୍ଟା ଘଣ୍ଟା ଟାଇମ୍ ପାସ୍ ହେସି, ବିଲକୁଲ ବି ବୋର୍ ନି ଲାଗେ, ବହୁତ ହି ବଢ଼ିଆ ଲାଗ୍ସି ଆର୍ ଭଲ୍ ବି ଲାଗଲା। ଇଟା ବି ସବୁ ଆମର୍ ଲୋକ୍ ବାକ୍ ଘର୍ ଦେଖା ଏ, ଏଥର ତ ଟିକେ ଏନ୍ତା ହିଁ କରୁଛନ୍ ସମସ୍ତେ ଟିକେ। ଆଉ ବହୁତଟେ ଆଇଟମ୍ ବନିଥିଲା। ଆମେ ଲାଷ୍ଟ ତକ୍ ଖେଇଛୁ, ମାନେ ଗୁଟେ ପରେ ଗୁଟେ ଆଇଟମ୍ ଆସୁ ଏକାଥରେ, କେତେଟା ଆଇଟମ୍ ମିସ୍ ବି ହେଇଯାଇଥିବା ଭିତରେ ନେ। କେନ୍ତା ଲାଗଲା ଭିଡିଓଟା ବତାବେ। ବେଶୀ ଜଲ୍ଦି ଅଛି। ଆଲୁ ଚପ୍। ଆଉ ଇ ପ୍ରୋଗ୍ରାମଟା ଥିଲା ସଣ୍ଡେ ଦିନ। ହଁ, ସଣ୍ଡେ ଦିନ ଏକା ଥିଲା। ପ୍ରାୟ ସଣ୍ଡେ ଦିନ ସମସ୍ତେ ଫ୍ରି ବି ଥିସନ୍, ହେଥିଲାଗି ବି ରଖା ହେଇଛେ ସୁବିଧା ହିସାବେ। ମଟନ୍, ପନିର, ଡାଲି। ପରେ ପିନ୍ଧାନି ହେବା, ଚିପ୍ସ, ପାମ୍ପଡ଼। ମ୍ୟାରେଜର ବି ଦେଖାମି ଆପଣମାନକେ। ରାଇସ୍, ପାନି ବୋଟଲ। ୱେଲକମିଂଟା ମୁଇଁ ଟିକେ ମିସ୍ କରିଦେଲି, ଟିକେ 5 ମିନିଟ୍ ଲେଟ୍ରେ ଜଷ୍ଟ ପହଞ୍ଚି ଗଲି। ହଁ, 5 ମିନିଟ୍ ଲେଟ୍ରେ ହିଁ ପହଞ୍ଚିଛେଁ, ବେଲେ ଭିତରେ ୱେଲକମିଂଟା ସରିଗଲା। ହେମାନକେ, ଟୁକେଲ୍ ମାନକେ ରୋଜ୍ ଦେଇକିନା ଫୁଲ୍ ଚନ୍ଦନ ଦେଇକରି, ହଁ, ସବୁ ସ୍ୱାଗତ କରିଛନ୍। ଲାଷ୍ଟକେ, ହଁ, ଏଇଟା ଆଇସ୍କ୍ରିମ୍। ଆଇସ୍କ୍ରିମ୍ ବି ଦେଇଥିଲେ। ଦେଖ ରେ। ଆଇସ୍କ୍ରିମ୍ ଦେଲେ, ତାର୍ ସାଙ୍ଗେ ସାଙ୍ଗେ ପାନ୍ ବି ଦେଇଥିଲେ। ଆଉ ପାନ୍ରଟା ମୁଇଁ ଭିଡିଓ ଆଉ ସୁଟ୍ ନି କରିନ। ସମସ୍ତଙ୍କୁ ବୁଲଉଥିଲେ, ଯେନ୍ ଯେନ୍ଟା ଖାଇ ପାରଲା। ତାଙ୍କର ଘରର ଇଟା ଡଗ୍ ବାନ୍ଧି ଦେଇଥିଲେ ବେଲେ ପୁରା ଭୁକି ବି ନାଇଁ ପାରୁथे, ତାହାକେ ମନା କରା ହେଇଥିଲା ଭୁକବାର୍ ଲାଗି, ବେଲେ ଟିକେ ଟିକେ କୁଁ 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 କରୁଥାଏ। ଭୁକଲେ ଡର ଲାଗି। ଇ ଏକା ଘର ଜଗସି ରକି। ଏଇଟା କିଛିଟା ମାନେ ମୋମେଣ୍ଟ ମାନେ ଆମର ଯେନ୍ଟା କ୍ୟାପଚର କଲୁ। ଆଉ ଗୁଟେ ଜିନିଷ୍, ଯେନ୍ ମାନେ ନାଇଁ ମଟନ୍ ପସନ୍ଦ ନି କରନ୍, ସେମାନଙ୍କର ଲାଗି ଦେଶୀ କୁକୁଡ଼ା କରାହେଇଥିଲା। ଆଉ ଯେନ୍ ମାନେ କୁକୁଡ଼ା ବି ନାଇଁ ଖାଇ ପାରୁଥେ, ସେମାନଙ୍କର ଲାଗି ଅଣ୍ଡା ବି କରାହେଇଥିଲା। ଆଉ ଅଲଗ୍ ସେ ମସରୁମ୍ ବି ବନେଇ ଦିଆ ହେଇଥିଲା। ତ ଓଭରଅଲ୍ ମା ବି ଅଛନ୍ ଏଟା, ବଡ଼ମା ମାନେ ବି ଅଛନ୍, ଯେନ୍ ଯେନ୍ଟା ଟିକେ ଏଜେଡ୍ ମାନେ ଅଛନ୍, ଆଉ ବାକି ସବୁ ନାନୀ ବହେନ୍ ମାନେ ଆମେ। Thank you, thanks for watching, bye bye.